କଲର କମ୍ବିନେସନ ମସ୍ତ ଅଛେ। ଇଟା ଗୁଟେ ନୂଆ କଲେକ୍ସନ ଟେ ଦେଖୁନ୍, ଡ୍ରେସ ପିସ୍ ଉପରେ ଇଟା ଗୁଟେ ବହୁତ ବଢିଆ କଲେକ୍ସନ ଟେ। ଦେଖୁନ୍, ଗାଉନ ମାନେ ଇଆଡେ କୁର୍ତ୍ତି ମାନେ ବି ସବୁ ଆସିଯିବା। ଦେଖୁନ୍, ମଠା କଲର ଉପରେ ଅଛେ, ରାମା ଗ୍ରୀନ ଉପରେ ବ୍ଲାକ ସାଙ୍ଗେ ଅଛେ। ଦେଖୁନ୍, ସପ୍ଟା। ସପ୍ଟା ଉପରେ ଏଇଟା ବି ଅଛେ, ବ୍ଲାକ ସାଙ୍ଗେ ରେଡ ର କମ୍ବିନେସନ ଆସବା। ଦେଖୁନ୍, ସପ୍ଟା ଡିଜାଇନ ଉପରେ କେତେ ସୁନ୍ଦର କଲେକ୍ସନ ଟେ ଏଇଟା ଆସିଯାଇଛେ ଯେ। ସାଙ୍ଗେ ବ୍ଲାକ ର କମ୍ବିନେସନ। ବ୍ଲାକ ର କମ୍ବିନେସନ କେତେ ବଢିଆ ଗର୍ଜିୟସ ଲାଗୁଛେ ଦେଖୁନ୍। ଆମେ ଦେଖିଥିଲା, ଏଇଟା ଟିକେ ଅଲଗା ଡିଫରେଣ୍ଟ ଅଛେ, ଟିକେ ଅଲଗା ଅଲଗା ମିଠୁ ଡିଜାଇନ ଦେଖୁନ୍ ତଲେ ଅଛେ। ଲାଗି ଲାଗି କାମ ଅଛେ, ଡିଜାଇନର କଲେକ୍ସନ ମିତା ଲାଗୁଛେ। ଏଇଟା ଦେଖୁନ୍, ସାବିତ୍ରୀ ବ୍ରତ ଲାଗି ଆପଣଙ୍କର ଲାଗି ପୁରା ବାରି ବାରି ଅନା ହେଇଛେ। ଲେହେଙ୍ଗା ପ୍ୟାଟର୍ନ ରେ ସବୁ ଅଛି। ଏଇଟା ଲେହେଙ୍ଗା ପ୍ୟାଟର୍ନ ରେ ଅଛି। ବ୍ଲାଉଜ ପିସ୍ ୱାର୍କ ବି ପୁରା ଗର୍ଜିୟସ। ବଢିଆ, ଏଇଟା ବହୁତ ଡିମାଣ୍ଡିଂ ଶାଢ଼ୀ ଏ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସୀମନ୍ତିନୀ ସମ୍ବଲପୁରୀ କଲେକ୍ସନ ନିକେ। ଜୁହାର। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆମେ ଆଜି 1000ରୁ ଷ୍ଟାର୍ଟ କରମା। ସବୁବେଲେ ତ ଦେଖସୁଁ 500ରୁ। ହଁ। ଆମେ ଆଜି 1000ରୁ ଷ୍ଟାର୍ଟ କରମା ସମ୍ବଲପୁରୀ ଶାଢ଼ୀ। 1000ରୁ ନା? 1000ରୁ ଷ୍ଟାର୍ଟ କରମା। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଇଟା ଆସିଗଲା ଦେଖୁନ୍। ଦେଖୁନ୍, 1000ରେ ଆସବା ଶାଢ଼ୀ। ଇଟା ଏମ୍ବ୍ରଏଡରୀ ୱାର୍କ ଉପରେ ଅଛି ନା? ସପ୍ଟା ୱାର୍କ ଅଛି ଦେଖୁନ୍। ଇଟା ହଉଛେ ଆଞ୍ଚଲଟା ତାର, ଆଉ ତାର ଫୁଲ ବଡି। ଇଟା ହଉଛେ ଫୁଲ ବଡିଟା। ଇଟା 1000 ଟଙ୍କାରେ। ମାତ୍ର 1000 ଟଙ୍କାରେ ଆସବା। ତାର ବାଦ ଇଟା ଗୁଟେ। 1400ରେ ଆସବା। ଇଟା 1400 ଟଙ୍କାରେ। ଦେଖୁନ୍, 1400 ଟଙ୍କାରେ ମାଛ ବର୍ଡର ଅଛି, ହଁ। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ବ୍ଲାଉଜ ପିସ୍ ଆସି ଆଞ୍ଚଲ ବି ହେଇ ଏମ୍ବ୍ରଏଡରୀ ୱାର୍କ ରେ ଅଛି ନା? ବ୍ଲାଉଜ ପିସ୍ ବି ଆସିଯିବ। ଏଥିରେ ବ୍ଲାଉଜ ପିସ୍ ବି ଇଟା ଆସି ଯାଉଛେ ମେରୁନ କଲର ରେ। Maroon colour. ହଁ। ଇଟା 1400 ଟଙ୍କା। ଇଟା 1400 ଆସବା। ତାର ବାଦ ଆମେ ଦେଖିଦେମା, ଇଟା ଗୋଟେ 2000ରେ ଆସବା। ଇଟା 2000 ଟଙ୍କାରେ। ହଁ, ପୁରା 2000ରେ ଆସବା। 2000 ଟଙ୍କାରେ ଏଇଟା ହଉଛି ତାର ଆଞ୍ଚଲଟା। ନାଇଁ, ଆଞ୍ଚଲଟାର ଦେଖାମା। ତାର ଆଞ୍ଚଲ ଏନ୍ତା ଆସବା। ଫୁଲ ବଡି ଡିଜାଇନ ସାଙ୍ଗେ ସମାନ ରହୁଛି ନା? ହଁ, କଲରଟା ପୁରା ସମାନ ରହୁଛି। ହଁ। ଆଉ ଏଇଟା ତାର ଫୁଲ ବଡିଟା ପୁରା ଫୁଲ ବଡି। ଏନ୍ତା ଆସବା। ଏଟାର ସବୁ କଲର ଆସିଯିବା। ଆଉ ତାର ପ୍ରାଇସ୍ ଟା କେତେ ପଡୁଛି? ଏଟା ପୁରା 2000 ଆସବା। 2000 ଟଙ୍କାରେ। 2000 ଆସବା। ଏଟାର ସବୁ କଲର ମାନେ ଆସିଯିବା। ଏଟାର କଲର ମାନେ ବି ଆସିଯାଉଛି। ଆସିଯିବା। ତାର ବାଦ ଏଟା ଦେଖୁନ୍। ଏଟା ଦେଖୁନ୍। ଏଟା ଗୋଟେ ଆସିଗଲା। ଏଟା ବି ହେଇ, ଏଟା 1800 ଆସବା। ଏଟା 1800 ଟଙ୍କାରେ ଥାନ ଶାଢ଼ୀ। ଥାନ ଶାଢ଼ୀ। ଆଉ ଏଥିରେ ବ୍ଲାଉଜ ପିସ୍ ଆସୁଛେ? ନା, ଏଥିରେ ବ୍ଲାଉଜ ପିସ୍ ନା ଆସେ। ହଁ, ଏଥିରେ ବ୍ଲାଉଜ ପିସ୍ ନା ପିସ୍ ନା ଆସେ, ଏଟା ଏନ୍ତା ହିଁ ଆସବା। ଆଉ ଏକ୍ସଟ୍ରା ବ୍ଲାଉଜ ପିସ୍ କହିଲେ ବି ମିଲିଯିବା ନା? ମିଲିଯିବା, ଆମର ପାଖେ ଆଭେଲେବଲ ଅଛି। ହଁ। ଏକ୍ସଟ୍ରା ବ୍ଲାଉଜ ପିସ୍ ବି ଆମେ ଦେଇଦେମୁ। ଏଟା 1800 ଟଙ୍କା। ଏଟା 1800 ଆସବା। ଏଟା ବି ହେଇ 2000 ଦେଖୁନ୍। ଏଟା? ଏଟା 2000। 2000 ଟଙ୍କାରେ। ଇତାର ବି ଡିଜାଇନ ମାନେ ଆସି। ଏଟା ବି ସବୁ ମାନେ କଲର ଡିଜାଇନ, ହଁ। ସବୁ କଲର ଆସିଯିବା। ହେଇ ସେମ୍ ଡିଜାଇନ ର ସବୁ କଲର ମାନେ ଆସିଯିବା। ହଁ। ଏଟା ହଉଛି ଆଞ୍ଚଲଟା। ବି ଦେଖୁନ୍ କେତେ ବଢିଆ ଦେଇଛେ। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏନ୍ତା ଆସେ। ଏଟାର ବି ସବୁ କଲର ମାନେ ବି ଆମର ପାଖେ ଆଭେଲେବଲ ଅଛି। ଆଉ ଏଇଟା କେତେଟା ଜାଗାରେ ଏଥିର ମୟୂର ବି ଅଛି ନା? ହଁ, ମୟୂର ବି ଆସବା। ହାତୀ ଯେନ୍ ଅଛି, ମୟୂର ବି ଆସିଯିବା। ତାର ବାଦ ଏଟା ଗୋଟେ ଦେଖୁନ୍। ଏଟା ଦେଖମା 2600ରେ ଦେଖୁନ୍। ଏଟା? 2600। 2600 ଟଙ୍କାରେ ମେହେନ୍ଦି ସାଙ୍ଗେ ରେଡ ର କମ୍ବିନେସନ। ତାର ଆଞ୍ଚଲଟା ଦେଖୁନ୍ ଏନ୍ତା ଆସବା। ଏଟା ହଉଛି ଆଞ୍ଚଲଟା। ଆଞ୍ଚଲଟା। ହଁ, ଆଉ ଏଇଟା ହଉଛି ଫୁଲ ବଡିଟା। ଏନ୍ତା ଆସବା। କଲର ଉପରେ ନା? ଲାଇଟ କଲର ଏଇଟା ଦେଖୁନ୍, ବ୍ଲୁ କଲର କମ୍ବିନେସନ ଅଛି। ଏଇଟା ହଉଛି ତାର ଆଞ୍ଚଲଟା। ଆଉ ଏଇଟା ହଉଛି ବଡିଟା। ଏଇଟା ଫୁଲ ବଡିଟା। 2700ରେ ଆସବା। ଏଇଟା 2700 ଟଙ୍କାରେ ଆସବା। ଏଟା ସବୁ ଶାଢ଼ୀ ଯୁଡ଼ା ଆଏସି। ସବୁ ଦୁଇ ଦୁଇ ଖଣ ଆଏସି। ହଁ। ଏଥିରେ ବ୍ଲାଉଜ ପିସ୍ ନା ଆସେ, ଯେନ୍ଟା ଅଛି ଆମର ପାଖେ ଆଭେଲେବଲ ବ୍ଲାଉଜ ପିସ୍ ସବୁ ମ୍ୟାଚିଂ ରେ ଦେଇଦେମୁ ଆମେ। ତାର ବାଦ ଏଇଟା ଗୋଟେ କଫି କଲର ନା? ହଁ। କଫି କଲର ରେ ମେରୁନ ଅଛି। ମେରୁନ କଲର। ମେରୁନ ର ଏଇଟା ଅଛି, ଆଞ୍ଚଲ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି ସପ୍ଟା ଉପରେ। ଆଉ ତାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା 2300 ଆସବା। 2300 ଟଙ୍କାରେ ଆସି ଯାଉଛି। ଦେଖୁନ୍ କେତେ ଫାଇନ କାମ ହେଇଛି ଯେ ଏଇଟା। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଗ୍ରୀନ କଲର। ଗ୍ରୀନ କଲର ଉପରେ ରେଡ କଲର ର ଏଇଟା ଆସବା, ବର୍ଡର ଆସବା। ଏଇଟା ହଉଛି ତାର ଆଞ୍ଚଲଟା ଏନ୍ତା ଆସବା। ହଁ। ଆଉ ତାର ଫୁଲ ବଡିଟା ଏନ୍ତା ଆସବା। ବର୍ଫି ଡିଜାଇନ ଉପରେ ଅଛି ନା? ଏଇଟା ବି 2700ରେ ଆସବା। ଏଇଟା ବି 2700 ଟଙ୍କାରେ ଆସି ଯାଉଛି। ତାର ବାଦ 2700 ର ଭେରାଇଟି ମାନେ ଟିକେ ଦେଖିଦେମା। ହଁ। ଏଇଟା ଦେଖୁନ୍, ସେମ୍ ପ୍ରାଇସ୍ ରେ ସବୁ ଦେଖିଦେମା ଏଇଟା। ଏଇଟା 2700 ଟଙ୍କା। ଏଇଟା ବି 2700 ଦେଖୁନ୍। ଏଇଟା ହଉଛି ଆଞ୍ଚଲ, କେତେ ବଢିଆ ଲାଗୁଛି। ଆଉ ତାର ଫୁଲ ବଡିଟା ଟିକେ ଦେଖୁନ୍। ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ସାଙ୍ଗେ ଲାଇଟ କଲର କମ୍ବିନେସନ ଅଛି। ହଁ। ବଢିଆ ଲାଗୁଛି। 2700 ଟଙ୍କା ନା? 2700ରେ ଆସବା। ତାର ବାଦ ଦେଖିଦେମା ଏଇଟା। ଏଇଟା ବି 2700ରେ। ଏଇଟା ବି 2700 ର କଲେକ୍ସନ। ହଁ। ଦେଖୁନ୍, ଏଇଟା ବି 2700, ଏଇଟା ହଉଛି ଆଞ୍ଚଲଟା ତାର। ରାମା ଗ୍ରୀନ ଆଞ୍ଚଲ ଆସୁଛି। ଆଉ ଏଇଟା ହଉଛି ତାର ସୁମତି କଲର, ତାର ପୁରା ଫୁଲ ବଡିଟା ଏନ୍ତା ଆସୁଛି। ଏଇଟା 2700 ଟଙ୍କାରେ। 2700ରେ। ହଁ। ତାର ବାଦ ଦେଖୁନ୍, ଏ 2700ରେ ଆସବା। ଏଇଟା ବି 2700। ଏଇଟା ସବୁ 2700 ର କଲେକ୍ସନ ନା? 2700 ର କଲେକ୍ସନ ମାନେ ସବୁ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ? ବ୍ଲାଉଜ ପିସ୍ ନା ଆସେ। ହଁ। ଏଥିରେ ବ୍ଲାଉଜ ପିସ୍ ନା ଆସେ। ଆଞ୍ଚଲଟା ଏନ୍ତା ଆସବା। ଆଉ ତାର ଫୁଲ ବଡିଟା ଦେଖମା। ଫୁଲ ବଡିଟା ଏଇଟା। 2900ରେ ଦେଖୁନ୍। ଏଇଟା 2900 ଟଙ୍କାରେ। 2900ରେ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲଟା ଏଇଟା ଏନ୍ତା ଆସବା। ଆଉ ତାର ଫୁଲ ବଡିଟା ଆମେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଏଇଟା 2900 ଟଙ୍କା। 2900 ଟଙ୍କାରେ ଦେଖୁନ୍। 2900 ଟଙ୍କାରେ ଆସି ଯାଉଛି ଏଇଟା। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ରେଡ କଲର, ଏଇଟା ତିନିଟା କଲର ଅଛି ନା? ବ୍ଲୁ କଲର ଅଛି, ଲାଇଟ କଲର ଅଛି। ଏଇଟା ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା ତାର। ଆଉ ଏଇଟା ହଉଛି ତାର ଫୁଲ ବଡିଟା ଏନ୍ତା। ଏଇଟା ହଉଛି ଫୁଲ ବଡିଟା, ଦେଖୁନ୍ କେତେ ବଢିଆ ଲାଗୁଛେ। ସାବିତ୍ରୀ ଆସୁଛେ ଆଗକେ, ସାବିତ୍ରୀ ସ୍ପେଶାଲ ଲାଗି ଏଇଟା ସବୁ ଆମେ ନୂଆ ନୂଆ କଲେକ୍ସନ ମାନେ ଆନିଛୁ। ଆଉ ଇତାର ପ୍ରାଇସ୍ ଟା? ଇତାର ପ୍ରାଇସ୍ ବି ହେଇ 2900 ଆସବା। 2900 ଟଙ୍କାରେ। 2900 ରେ ଆସବା। ତାର ବାଦ ଏଇଟା ଦେଖୁନ୍, କଫି କଲର ରେ ରେଡ୍ ର କମ୍ବିନେସନ। କେତେ ବଢିଆ ମାନେ କଲେକ୍ସନ ଟେ ଦେଖୁନ୍, ନୂଆ ଆସିଛେ। ହଁ, ଏଇଟା ହଉଛି ତାର ଆଞ୍ଚଲଟା। ଦେଖୁନ୍, ଦେଖୁନ୍ ଆଞ୍ଚଲଟା ତାର। ତାର ଆଞ୍ଚଲଟା ଏନ୍ତା ଆସବା। ଆଉ ଇତାର ଫୁଲ ବଡି ଫୁଲ ବଡିଟା ଆମେ ଦେଖମା। ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା ଏନ୍ତା ଆସବା। ଏଇଟାର ପ୍ରାଇସ୍ ଟା କେତେ ପଡୁଛେ? 3100 ଆସବା। 3100 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଆମେ ଦେଖମା, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା ରେଡ୍ କଲର ଆଉ ଲାଇଟ୍ କଲର କମ୍ବିନେସନ ରେ ନା। ଏଇଟା ହଉଛି ତାର ଆଞ୍ଚଲଟା, ଫାର୍ଷ୍ଟ ଆମେ ଦେଖିଦେମା। ତାର ଆଞ୍ଚଲଟା ଦେଖ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଆଉ ଇତାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଫୁଲ ବଡିଟା। ଇତାର ପ୍ରାଇସ୍ ଟା କେତେ ରହୁଛେ? 3400 ରେ ଆସିଯିବା। ହଁ। 3000 ଉପରେ ଆସିଲେ ବ୍ଲାଉଜ ପିସ୍ ପ୍ରାୟ ଆସିଯାଉଛି। ହଁ। ତାର ବାଦ ଏଇଟା ଗୋଟେ ଆସିଗଲା ମେରୁନ କଲର ରେ। ହଁ। କୋଣାର୍କ ଉପରେ ଦେଖୁନ୍। କୋଣାର୍କ ଥିମ୍ ରେ। ଦେଖୁନ୍, ସିଙ୍ଗଲ ବର୍ଡର ରେ। ନର୍ତ୍ତକୀ ଅଛେ, ଚକ୍ର ଅଛନ୍। ହଁ। ଏଇଟା ହଉଛି ଫାର୍ଷ୍ଟ ତାର ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା ସ୍ୱସ୍ତିକ ଡିଜାଇନ ଉପରେ ଅଛି ନା? ଡିଜାଇନ ରେ ଆସୁଛେ। ଆଉ ତାର ଫୁଲ ବଡିଟା। ଫୁଲ ବଡିଟା। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା, ରେଡ୍ କଲର ର ବ୍ଲାଉଜ ପିସ୍। ଏତାର ପ୍ରାଇସ୍ ଟା କେତେ ରହୁଛେ? 3700 ଆସୁଛେ। 3700 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖିଦେମା ଏଇଟା ଗୁଟେ। ଏଇଟା ବି ହେ 3700 ର ଦେଖୁନ୍ ପ୍ରାଇସ୍। ଏଇଟା ବି 3700? ହଁ। ଦେଖୁନ୍, ଏଇଟା 3700 ଟଙ୍କାରେ ଆସି ଯାଉଛେ। ଅରେଞ୍ଜ ସାଙ୍ଗେ ଏଇଟା ଅଛି ବ୍ଲୁ କଲର ଅଛି। Blue colour combination. ଏଇଟା ହଉଛି ଦେଖୁନ୍ ଆଞ୍ଚଲଟା। ଆଉ ତାର ଫୁଲ ବଡିଟା ପୁରା ଅରେଞ୍ଜ ଉପରେ ଅଛି ଦେଖୁନ୍। ହଁ। ଏଇଟା ସେ ଚଉଡ଼ା ବର୍ଡର ଭିତରେ ଚଉଡ଼ା ବର୍ଡର, ଡବଲ ବର୍ଡର ଭଳିଆ କାମ ହେଇଛି। କାମ ହେଇଛି। ହଁ। ସିଙ୍ଗଲ ବର୍ଡର ଅଛି। ଏଇଟା ବି ହେଇ 3700 ରେ ଆସବା। 3700 ଟଙ୍କାରେ ଏଇଟା ଆସି ଯାଉଛି। 4000। ଏଇଟା 4000 ଟଙ୍କା। ଗ୍ରୀନ କଲର ରେ। ଗ୍ରୀନ ରେ ଦେଖୁନ୍, ଏଇଟା ଆମର ଧଡ଼ିରେ ଦେଖୁନ୍ ଲାଇନିଂ ବାଗିର ଦେଇଛେ। ଦୁହି ବର୍ଡର ମଝି ଏଇଟା ଲାଇନିଂ ଅଛି। ଲାଇନିଂ ଦେଇ ଦେଇଛେ। ଆଉ ଏଇଟା ହଉଛି ତାର ଆଞ୍ଚଲଟା ତାର ଦେଖୁନ୍। ଆଉ ବ୍ଲାଉଜ ପିସ୍ ବି ଆସୁଛେ। ଏଥିରେ ବ୍ଲାଉଜ ପିସ୍ ବି ବ୍ଲାଉଜ ପିସ୍ ବି ଆସବା। ଆଉ ଏଇଟା ହଉଛି ତାର ଫୁଲ ବଡିଟା ଆମେ ଦେଖିଦେମା। ହଁ, ପୁରା ଏଇଟା ହଉଛି ଫୁଲ ବଡିଟା। ଏଇଟା ବି ଦେଖୁନ୍, ପୁରା 4000 ରେ। ଏଇଟା ବି 4000 ଟଙ୍କାରେ। ହାତୀ ଡିଜାଇନ। ମାଛ ବର୍ଡର ଅଛି ନା? ହାତୀ ମାଛ ଅଛି ଆଉ ମାଛ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ମେହେନ୍ଦି କଲର। ମେହେନ୍ଦି କଲର ଉପରେ ଆସୁଛେ। ଆଉ ତାର ଫୁଲ ବଡିଟା ଦେଖମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ଟା କେତେ ଅଛି? ଏଟା ବି ପୁରା 4000 ରେ ଆସବା। ଏଟା ବି ପୁରା 4000 ଟଙ୍କାରେ ଆସି ଯାଉଛି। ଦେଖୁନ୍, ତାର ଆଞ୍ଚଲଟା ଏନ୍ତା ଆସବା। ଏଟା ହଉଛି ଆଞ୍ଚଲ। ତାର ଫୁଲ ବଡି ଆମେ ଦେଖିଦେମା। ଏଟା ଫୁଲ ବଡିଟା ପୁରା ଏନ୍ତା ଆସବା। 3D pattern ଉପରେ ଅଛି। ଏଟା ଦେଖୁନ୍, ଲାଇନିଂ ତାର ଆଞ୍ଚଲ ଆର୍ ପୁରା ଫୁଲ ବଡିଟା ଦେଖୁନ୍। ଦେଖୁନ୍ କେନ୍ତା ବଢିଆ ଲାଗୁଛେ ଯେ। ଏଟା 3300 ରେ ଆସବା। ଏଟା 3300 ରେ ଆସିଯିବା। 3300 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ହଁ। ତାର ବାଦ ଏଟା ଗୋଟେ ବୋଟଲ ଗ୍ରୀନ ରେ ଆସିଗଲା। ବୋଟଲ ଗ୍ରୀନ ରେ ରେଡ୍ ର କମ୍ବିନେସନ। ରେଡ୍ ର କମ୍ବିନେସନ ଦେଖୁନ୍। ହଁ। ଏଇଟା ଗୋଟେ ବି ବହୁତ ବଢିଆ ଲାଗ୍ସି। ଏଇଟା ବି ବହୁତ ଚାଲସି ନା, ଏଇ କଲେକ୍ସନ ଟା? ଇ କଲେକ୍ସନ ଟା ଭଲ ଲାଗ୍ସି। ତାର ମାନେ ଦୁଇ ତିନିଟା କଲର ବି ଆସି ଯାଏସି। ହଁ। ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ବ୍ଲାଉଜ ପିସ୍ ବି ଆସବା। ଦେଖୁନ୍। ଏଇଟା, ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛି। ଏଥିରେ ବ୍ଲାଉଜ ପିସ୍ ଆସବା। ହଁ। ବ୍ଲାଉଜ ପିସ୍ ବି ଏଥିରେ ଆସିଯିବା। ହଁ। ରେଡ୍ କଲର ର ବ୍ଲାଉଜ ପିସ୍ ଆପଣଙ୍କୁ ମିଳିଯିବା। ହଁ। ଆଉ ତାର ପ୍ରାଇସ୍? ଏଇଟା, ଆଉ ଏଇଟା ତାର ଆଞ୍ଚଲଟା। ଏଟାର ପ୍ରାଇସ୍ ଟା କେତେ ଅଛି? ଏଟା 4100 ଆସବା। 4100 ଟଙ୍କାରେ ଆସି ଯାଉଛି। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ରେଡ୍ କଲର ଆଉ ଲାଇଟ୍ କଲର କମ୍ବିନେସନ ରେ ଆସିଗଲା। ମୟୂର ଡିଜାଇନ ରେ ଚକ୍ର ଡିଜାଇନ ଅଛି। ଏଇଟା ହଉଛି ତାର ଆଞ୍ଚଲଟା, ଚକ୍ର ଡିଜାଇନ ଉପରେ ଅଛି। ଫୁଲ ବଡିଟା ଦେଖୁନ୍, ଏନ୍ତା ଆସବା। ଏଇଟା ହଉଛି ଫୁଲ ବଡିଟା। ଏଇଟା ଆସବା ପୁରା 4500 ଆସବା। 4500 ଏଇଟା ଆସିଯିବା। ତାର ବାଦ ଏଇଟା ବି ଦେଖୁନ୍, ପରଭା ଶାଢୀ ଦେଖୁନ୍। ପରଭା ଡିଜାଇନ। ଏଇଟା ବି ବହୁତ ଚାଲୁଛେ ନା? ବହୁତ ଡିମାଣ୍ଡିଂ ଶାଢୀ ଏ। ଏଇଟା ମାନେ ଏଇଟା ଆସୁନ୍ ସେ ଷ୍ଟକ୍ ଆଉଟ୍ ହେଇଯାଉଛି। ଏଇ ଶାଢୀଟା? ଏଇ ଶାଢୀଟା, ହଁ। ଏଟାର ବି ବହୁତ ମାନେ ଗ୍ରୀନ କଲର ଗୁଟେ ଆସି, ଲାଇଟ୍ କଲର ବି ଆସି। ହଁ। ଏଇଟା ତାର ବ୍ଲାଉଜ ପିସ୍ ବି ଆସିଯିବା। ଆଉ ତାର ଆଞ୍ଚଲଟା ଏଇଟା ହଉଛି, ଆଉ ଏଇଟା ହଉଛି ତାର ଏଇଟା ତାର ଫୁଲ ବଡିଟା ଦେଖୁନ୍, ଏନ୍ତା ଆସବା ପୁରା। ଆଉ ତାର ପ୍ରାଇସ୍ ଟା କେତେ ପଡୁଛି? ଏଇଟା ବି 4.5 ଆସବା। ଏଇଟା ବି 4500 ଟଙ୍କାରେ। ଏଇଟା ବି ଦେଖୁନ୍ ପରଭା ଶାଢୀ। ଏଇଟା ତାର କଲର ଅପସନ ରେ ଆସୁଛି। ହଁ, ତାର କଲର ଅପସନ ଯେ ଏଟାର ମାନେ ଏନ୍ତା ଡିଜାଇନ ଦେଇ ଦେଇଛି, ଆଉ ସେଟା ପ୍ଲେନ ଦେଇ ଦେଇଛି। ଏଇଟା ପ୍ଲେନ ଅଛି। ଟେରାକୋଟା ଡିଜାଇନ ଦେଇ ଦେଇଛି। ହଁ। ଉପରେ ପ୍ଲେନ ଅଛି ଆଉ ତଲେ ଟିକେ ଡିଜାଇନ ଅଛି ନା, ଏଇଟା ଚଉଡ଼ା ବର୍ଡର ମିତାଲ ଅଛି। ଆଉ ଆଞ୍ଚଲଟା ସେମ୍ ରହୁଛି। ଏନ୍ତା ଆସବା ଦେଖୁନ୍। ଏଟାର ଆଞ୍ଚଲ ଅଲଗା ଅଛି, ଏଟା ବ୍ଲାଉଜ ପିସ୍ ଦେଇ ଦେଇଛି। ହଁ। ଆଉ ତାର ଫୁଲ ବଡିଟା ଦେଖୁନ୍। ଦେଖୁନ୍ ଫୁଲ ବଡିଟା ଏଇଟା। ଏଇଟା ଗୋଟେ ବି ଅଲଗା ଡିଜାଇନ ଟା ଅଛି, ପରଭା ଡିଜାଇନ ଅଛି, ବାକି ଗୋଟେ ଅଲଗା ଡିଜାଇନ ଅଛି ନା? ଏଟା ଦୁଇ ସାଇଡ୍ ରେ ମାନେ ରେଡ୍ କଲର ଦେଇଥିଲା, ଏଇଟା ଗୋଟେ ସାଇଡ୍ ରେ ରେଡ୍ କଲର ଦେଇ ଦେଇଛି। ହଁ, ଆଉ ତାର ପ୍ରାଇସ୍ ଟା? ଏଇଟା ବି 4500 ଆସବା। ସେମ୍ ପ୍ରାଇସ୍ ରହୁଛି ନା? ସେମ୍ ପ୍ରାଇସ୍ ରେ ଆସବା ଏଇଟା ବି। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ପର୍ପଲ ପିଙ୍କ ରେ। ପର୍ପଲ ପିଙ୍କ ରେ ବ୍ଲୁ କଲର କମ୍ବିନେସନ। କମ୍ବିନେସନ ଅଛି। ଇଟା ହଉଛେ ତାର ଆଁଚଲଟା। ଆଁଚଲଟା ଏନ୍ତା ଆସବା। ଝୁଟି ଡିଜାଇନ ରେ ଅଛେ ନା? ତାର ବ୍ଲାଉଜ ପିସ୍ ଆସୁଛେ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଫୁଲ ବଡିଟା ଦେଖମା। ଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଇଟା ବି 4500 ଆସବା। 4500 ଟଙ୍କା। 4500 ଇଟା ବି ଆସିଯିବା। ଦେଖୁନ୍, କଫି ରେ ରେଡ୍ ର କମ୍ବିନେସନ ନା? ସପ୍ଟା ଉପରେ ଅଛେ, ଦେଖୁନ୍ ଶାଢୀଟା। ସପ୍ଟା ଡିଜାଇନ ଉପରେ ଅଛେ। ଆଉ ତାର ହଉଛେ ତାର ଆଁଚଲ ବି ଦେଖୁନ୍ କେତେ ବଢିଆ ଦେଇଛେ, ପୁରା ଗର୍ଜିୟସ୍ ଆଁଚଲ ଦେଇଛେ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ତାର ଦେଖୁନ୍ ଫୁଲ ବଡିଟା। ଫୁଲ ବଡିଟା। ଇତାର ପ୍ରାଇସ୍ ଟା କେତେ ଅଛେ? ଇଟା 4700 ଆସବା। 4700 ଟଙ୍କାରେ। ଇଟା ସେ ଭିଲେଜ ଥିମ୍ ଉପରେ ପୁରା ଶାଢୀଟା ଆସି ଯାଉଛେ। ଦେଖୁନ୍, ବହୁତ ବଢିଆ କଲେକ୍ସନ ଏଇଟା ଅଛେ। ଇଟା ବି ଦେଖୁନ୍, ପରଭା ଉପରେ ଅଛେ। ପ୍ୟାରଟ ଗ୍ରୀନ ରେ ନା? ପ୍ୟାରଟ ଗ୍ରୀନ ରେ ପରଭା ଡିଜାଇନ ଅଛି, ଆମର ରେଡ୍ କଲର କମ୍ବିନେସନ। ହଁ। ଆଉ ଇଟା ଫୁଲ ବଡିଟା ଦେଖୁନ୍। ଫାର୍ଷ୍ଟ ଆଁଚଲ ବି ଆମର ସପ୍ଟା କାମ ହେଇଯାଇଛେ। ତାର ବ୍ଲାଉଜ ପିସ୍ ବି ଆସି ଯାଉଛେ। ହଁ, ଆଉ ଗୋଲ୍ଡେନ କଲର ଉପରେ କାମ ହେଇଛେ ବୋଲି ଇଟା ସାଇନିଂ ବହୁତ ଆସୁଛେ ନା? ଦେଖୁନ୍ ତା କେତେ ବଢିଆ ଆସୁଛେ। ଦେଖୁନ୍, ଏଇଟା ଗୋଟେ ପରଭା ଡିଜାଇନ ରେ ମସ୍ତ କଲେକ୍ସନ ଟେ ଆସି ଯାଇଛେ। ତାର ବି ବହୁତ କଲର ଆସିଯିବା, କଲର ଅପସନ ମାନେ ବି ଆସି ଯାଉଛେ। ଏଇଟା ବି 4700 ରେ ଆସବା। 4700 ଟଙ୍କାରେ ଆସବା। ହଁ। ଏ ସେମ୍ ପ୍ରାଇସ୍ ରେ ଦେଖମା, ଦେଖୁନ୍। ଏଇଟା ବି 4700 ରେ ଆସବା। ସେମ୍ 4700 ରେ। ଏଇଟା ଡବଲ ସପ୍ଟା। ଏଇଟା ହଉଛେ ଆଁଚଲ। ଆଁଚଲ, ତାର ବ୍ଲାଉଜ ପିସ୍। ଆଉ ତାର ଫୁଲ ବଡି। ତାର ଫୁଲ ବଡିଟା ପୁରା ଏନ୍ତା ଆସବା। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା ଦେଖୁନ୍, କେନ୍ତା ବଢିଆ ଉପରେ ବି ଦେଇଛେ ଧଡ଼ିରେ। ଏଇଟା ଡବଲ ସପ୍ଟା ଉପରେ। ଦେଖୁନ୍, ଉପରେ ଦେଇଛେ। ହଁ, ଏଇଟା ବି 4700 ରେ ଏଇଟା ବି ଆସିଯିବା। ଏଇଟା କମ ପ୍ରାଇସ ରେ ବହୁତ ବଢିଆ କଲେକ୍ସନ ଟେ ଅଛି। କଲେକ୍ସନ ମାନେ ଆସିଛେ ସାବିତ୍ରୀର ଲାଗି। ହଁ। ଦେଖୁନ୍, ସାବିତ୍ରୀ ବ୍ରତ ଲାଗି ପୁରା ଗର୍ଜିୟସ୍ କଲେକ୍ସନ। ଜଲଦି ଏଇଟା ଅର୍ଡର କରୁନ୍, ନହେଲେ ଷ୍ଟକ୍ ଆଉଟ ହେଇଯିବା। ଯେତେ ଜଲଦି ପାରୁଛନ୍ ଅର୍ଡର କରୁନ୍, ବହୁତ ଜଲଦି ନାହେଲେ ଇନୁ ଷ୍ଟକ୍ ଆଉଟ ହେଇଯାଏସି। ଏଇଟା ହଉଛେ ଆର୍ ପଛେ ଆମକୁ କହେଲେ ଆମର ପାଖେ ନାଇଁ ଥିବା ବେଲେ ଆମେ ଦେଇ ନାଇଁ ପାରୁ। ହଁ। ଏଇଟା ହଉଛେ ଆଁଚଲଟା, ଝୁଟି ଡିଜାଇନ ଉପରେ ଅଛି। ଆଉ ତାର ବ୍ଲାଉଜ ପିସ୍। ଏତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ଦେଖୁନ୍। ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗୁଛି, ପୁରା ଲାଗି ଲାଗି କାମ ଅଛି, ଡିଜାଇନର କଲେକ୍ସନ ମିତା ଲାଗୁଛି। ଏଇଟା ଦେଖୁନ୍, 4900 ରେ ମିଲବା। 4900 ଟଙ୍କାରେ। 4900 ରେ। ପ୍ରାଇସ୍ ଶୁଣିଲେ ତ ବିଶ୍ୱାସ ନାଇଁ ଲାଗବା। ମାନେ ଆସି ଯାଉଛି। ବହୁତ ବଢିଆ କଲେକ୍ସନ ଏଇଟା ଅଛି। ଏଇଟା ଡବଲ ଧଡ଼ି ଉପରେ ଦେଖମା, ସୁପାରୀ ବର୍ଡର ଉପରେ ଦେଖମା। ସାଇନିଂ ବର୍ଡର ଅଛି ନା? ହଁ, ସାଇନିଂ ବର୍ଡର ଅଛି। ଏଇଟା ଦେଖୁନ୍। ଏଇଟା ହଉଛି ଆଁଚଲଟା ତାର। ଏଇଟା ଦେଖୁନ୍। ଆଁଚଲଟା ଏନ୍ତା ଆସବା। ହଁ। ବ୍ଲାଉଜ ପିସ୍ ଆସୁଛେ। ଏତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ପୁରା ଏନ୍ତା ଆସବା। Baby pink colour. Baby pink ରେ ବ୍ଲୁ ର କମ୍ବିନେସନ। ହଁ, ଦେଖୁନ୍, ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ କେତେ ବଢିଆ ଲାଗୁଛେ ଯେ ଏଇ କଲେକ୍ସନଟା। ଏତାର ପ୍ରାଇସ୍ ଟା? ଏଇଟା 5200। 5000? 5200 ରେ ଆସବା। 5200 ଟଙ୍କାରେ ଆସି ଯାଉଛେ। ସେମ୍ ପ୍ରାଇସ୍ ରେ ଦେଖୁନ୍, 5200 ରେ। 5200 ଟଙ୍କାରେ। 200 ରେ ଦେଖୁନ୍। ହଁ। ଦେଖୁନ୍, ଗ୍ରୀନ ସାଙ୍ଗେ ରେଡ ର କମ୍ବିନେସନ। ଏଇଟା ହଉଛେ ତାର ଆଁଚଲଟା। ତାର ଆଁଚଲଟା ଏନ୍ତା ପୁରା ଆସବା। ହଁ। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ପୁରା ଏନ୍ତା ଆସବା। ସୁପାରୀ ବର୍ଡର ରେ ଅଛି ନା? ସୁପାରୀ ବର୍ଡର ଉପରେ ଅଛି। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଇଟା ବି 5200 ରେ ଆସବା। 5200 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଅଛି, ତିନିଟା କଲର ଅଛି ଏଥିରେ, ରେଡ କଲର, ଲାଇଟ କଲର ଆଉ ବ୍ଲୁ କଲର କମ୍ବିନେସନ। ଏଇଟା ତାର ଆଁଚଲ। ଏଇଟା ହଉଛି ଆଁଚଲଟା ତାର, ଆଉ ଏଇଟାର ଫୁଲ ବଡି, ଏଇଟା ବ୍ଲାଉଜ ପିସ୍। ଆଉ ଏଇଟାର ଫୁଲ ବଡି ଟିକେ ଦେଖିଦେମା। ଏଇଟା ତାର ଫୁଲ ବଡି ଦେଖୁନ୍। ଏଇଟା ଦେଖୁନ୍, ଏଇଟାର ଫୁଲ ବଡିଟା। ଫୁଲ ବଡିଟା ପୁରା। ଆଉ ଏଇଟାର ପ୍ରାଇସ୍ ଟା କେତେ ଅଛି? 5200। 5200 ଟଙ୍କାରେ। ଟଙ୍କାରେ ଆସବା। ତାର ବାଦ ଏଇଟା ରାମା ଗ୍ରୀନ। ରାମା ଗ୍ରୀନ ରେ କଫି କଲର ଉପରେ ଅଛି। ରାମା ଗ୍ରୀନ ରେ କଫି କଲର, ଏଇଟା ହଉଛି ତାର ଆଁଚଲଟା, ବ୍ଲାକ୍ କଲର ରେ ଅଛି। ଆଁଚଲଟା ପୁରା ବ୍ଲାକ୍ କଲର ନା, ଏଇଟା ବି କଫି କଲର ଅଛି। କଫି କଲର ଆଉ ବ୍ଲାକ୍ କଲର। ତାର ବ୍ଲାଉଜ ପିସ୍ ଏନ୍ତା ଆସବା। ହଁ। ଆଉ ତାର ଫୁଲ ବଡିଟା ଏନ୍ତା ଆସବା। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ 5200 ରେ ମିଲବା। 5200 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖମା 5200 ର କଲେକ୍ସନ ମାନେ ବହୁତ ବଢିଆ ଲାଗୁଛେ। ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ମାଛ ବର୍ଡର। ମାଛ ବର୍ଡର ମଝିରେ ଦେଇଛେ ଗୋଟେ, ବାନ୍ଧ କାମ ହେଇଛେ। ବାନ୍ଧ କାମଟେ ଦେଇ ଦେଇଛେ, ପାଟ ଭଳିଆ ସାଇନିଂ ଆସୁଛେ ଦେଖୁନ୍। ହଁ। ମୋବାଇଲ ରେ ତ ଜଣା ନାଇଁ ଯାଉଥିବା, ଏମିତି ଦେଖିବେ ପୁରା ସାଇନିଂ ଆସୁଛେ। ଦେଖୁନ୍, କେତେ ବଢିଆ ସାଇନିଂ ଅଛି। ଏଇଟା ହଉଛି ଆଁଚଲ। ତାର ବ୍ଲାଉଜ ପିସ୍ ବି ଦେଖୁନ୍ ଆସି ଯାଉଛେ ଏଇ ବର୍ଡର ରେ। ଆଉ ତାର ଫୁଲ ବଡି ଟିକେ ଦେଖିଦେମା। ସାବିତ୍ରୀ ଲାଗି ଦେଖୁନ୍ କେତେ ବଢିଆ ବଢିଆ ଫୁଲ ବଡିଟା ଆସିଛେ। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଇଟା 5500 ରେ ଆସବା। 5500 ଟଙ୍କାରେ ଦେଖୁନ୍ ଆସି ଯାଉଛି, କେତେ ବଢିଆ ଲାଗୁଛି। ଦେଖୁନ୍। ଏଇଟା ବି ଦେଖୁନ୍, 5500 ରେ ଆସବା। ଏଇଟା ବି 5.5? 5500 ରେ। ଏଇଟା ସାଇନିଂ ରାମା ଗ୍ରୀନ ଅଛି ନା? ସାଇନିଂ ରାମା ଗ୍ରୀନ ଅଛି ଦେଖୁନ୍। ଆଉ ତାର ଆଁଚଲଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ତାର ଆଁଚଲଟା। ହଁ। ଡବଲ କଲର ଉପରେ ଦେଇ ଦେଇଛେ ଦେଖୁନ୍। କେତେ ବଢିଆ ଲାଗୁଛି। ତାର ବ୍ଲାଉଜ ପିସ୍ ବି ଦେଖୁନ୍ ଆସି ଯାଉଛି। ଏଇଟା ହଉଛି ତାର ଫୁଲ ବଡିଟା। ତାର ଫୁଲ ବଡିଟା। ଏଇଟାର ପ୍ରାଇସ୍? ଏଇଟା ଦେଖୁନ୍ 5300 ରେ ଆସବା। 5300 ଟଙ୍କାରେ। 5300 ଟଙ୍କାରେ ଆସବା। ଇ କଲେକ୍ସନଟା ଆପଣମାନଙ୍କୁ ମିଳିଯିବା ଦେଖୁନ୍। ତାର ବାଦ ଏଇଟା ଗୋଟେ ଡବଲ ବର୍ଡର ଟେ ଦେଖମା, 6000 ମାଛ ବର୍ଡର ରେ। ହଁ। 6000 ରେ। 6000 ରେ। ସବୁ ଡବଲ ବର୍ଡର 6000 ଟଙ୍କା ନା? ମାଛ ବର୍ଡର। ହଁ, ଯେତେ ମାଛ ବର୍ଡର ଅଛେ ସବୁ 6000 ଟଙ୍କା। ଇଟା ହଉଛେ ଆଁଚଲଟା, ଦେଖିଦଉ। ଆଁଚଲଟା। ହଁ। ତାର ବ୍ଲାଉଜ ପିସ୍ ବି ଆସବା। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଇଟା ଦେଖୁନ୍ ତାର ଫୁଲ ବଡିଟା ଦେଖୁନ୍, ହଂସ ଉପରେ ହେଇଛେ ତାର ବର୍ଡରଟା। ଆଉ ତାର ପ୍ରାଇସ୍ ଟା 6000 ଟଙ୍କା। ପୁରା 6000 ଟଙ୍କାରେ ଆସବା। ହଁ। ଇଟା ବି ଦେଖୁନ୍ ଗୁଟେ ନୂଆ କଲେକ୍ସନ, କେତେ ବଢିଆ ଲାଗୁଛେ। ପୁରା ୟୁନିକ୍ କଲେକ୍ସନ ଟେ ଆସିଯାଇଛେ। ରେଡ୍ ଉପରେ ଅଛେ। ଆଁଚଲ ଦେଖୁନ୍ ଏନ୍ତା ଆସବା। ଇଟା ହଉଛେ ଆଁଚଲଟା, ବଡ ବଡ ଝୁଟି କାମ ହେଇଛେ ନା? ବଡ ବଡ ଝୁଟି କାମ ହେଇଛେ। ଆଉ ଇଟା ହଉଛେ ଫୁଲ ବଡି ଦେଖୁନ୍, କେତେ ବଢିଆ ଲାଗୁଛେ, ପୁରା ଲେହେଙ୍ଗା ପ୍ୟାଟର୍ନ ରେ ସବୁ ଅଛି। ଇଟା ଲେହେଙ୍ଗା ପ୍ୟାଟର୍ନ ରେ ଆସିଯାଇଛେ। ଇତାର ବି ମାନେ ଜୁରା ଆସିଯିବା। ହଁ। ଆଉ ଇତାର କଲର ବି ଆସିଯିବା। ଆଉ ଇତାର ପ୍ରାଇସ୍ ଟା କେତେ ଅଛି? ଇତାର ପ୍ରାଇସ୍ ଟା 5200 ଆସବା। 800, 5800 ଆସବା। 5800 ଟଙ୍କାରେ ଆସିଯାଉଛି। ଦେଖୁନ୍ କେତେ ସୁନ୍ଦର ଡିଜାଇନ ଟେ, ପୁରା ୟୁନିକ୍ କଲେକ୍ସନ ଟେ ଅଛି ଦେଖୁନ୍। ଏ ସବୁ ଶାଢୀର ଜୁରା ଆପଣଙ୍କୁ ମିଲିଯିବା, ଯାହାକି ଦରକାର ଜୁରା ବି ଆମେ ଦେଇପାରମୁ। ହଁ। ଇଟା ଦେଖୁନ୍ କେତେ ବଢିଆ କଲେକ୍ସନ ଟେ, କେତେ ସଫା କାମ ମାନେ ବି ହେଇଛେ ସବୁ ଶାଢୀର ଦେଖୁନ୍। ମେହେନ୍ଦି କଲର ଉପରେ ଅଛି। ଇଟା ମେହେନ୍ଦି କଲର ରେ ରେଡ୍ ର କମ୍ବିନେସନ, ଇଟା ହଉଛି ଆଁଚଲଟା ମେହେନ୍ଦି କଲର ରେ। ହଁ। ହଁ। ବଡ ବଡ ଫୁଲ ହେଇଛେ, କାମ ହେଇଛେ ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡିଟା। ପୁରା ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 6100 ଆସବା ଏଟା। 6100 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛେ। ତାର ବାଦ ଆମେ ଦେଖିଦେମା। ଏଟା ଗୋଟେ କୋଣାର୍କ ଉପରେ ଦେଖୁନ୍। ବହୁତ ଲୋକ ମାଗୁଛନ୍ କୋଣାର୍କର। କୋଣାର୍କ ଉପରେ ବହୁତ। ଯାହାକେ ଦରକାର ଜଲଦି ଅର୍ଡର କରୁନ୍, ନାହେଲେ ଷ୍ଟକ୍ ଆଉଟ ହେଇଯିବା। ହଁ। ଏଟା ଦେଖୁନ୍, ତାର ଆଁଚଲ ଦେଖୁନ୍, କେତେ ବଢିଆ ଆଁଚଲ ଦେଖୁନ୍ ତାର। ହଁ, ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ବ୍ଲାଉଜ ପିସ୍ ବି ଆସି ଯାଉଛେ। ହଁ, ଆଉ ତାର ଫୁଲ ବଡିଟା, ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ବଡିଟା ଏନ୍ତା ଆସବା। ଏଇଟା ପୁରା ପାଟ ବର୍ଡର ଦେଇଛେ ନା? ପାଟ ବର୍ଡର ଉପରେ ଅଛି ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଟା 6300 ଆସବା। 6300 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ବେବି ପିଙ୍କ କଲର ରେ ନା? ହଁ। ବେବି ପିଙ୍କ ରେ ଚଉଡ଼ା ବର୍ଡର ଉପରେ ଗୋଟେ ଅଛି। ଚଉଡ଼ା ବର୍ଡର ରେ। ଦେଖୁନ୍, ଏଇଟା ସେ ହଲ ନଙ୍ଗଲ ଟାଇପ ରେ ଅଛି ନା? ଏଇଟା ଗୋଟେ ବହୁତ ବଢିଆ ୟୁନିକ୍ ରେଡ୍ କଲର ବର୍ଡର ଆପଣଙ୍କୁ ମିଲିଯିବା। ଆଁଚଲଟା ତ ମସ୍ତ ଲାଗୁଛେ। ଆଁଚଲଟା ବି ଦେଖୁନ୍। ଆଁଚଲଟା ତ ବହୁତ ଗର୍ଜିୟସ୍ କାମ ହେଇଛେ। ଏଇଟା ହଉଛି ବ୍ଲାଉଜ ପିସ୍ ଟା ଆସବା। ତାର ଆଁଚଲଟା ଏନ୍ତା ଆସୁଛେ। ହଁ। ଆଉ ତାର ଫୁଲ ବଡିଟା ଦେଖମା। ଏଇଟା ଦେଖୁନ୍। ଏଇଟା ଦେଖୁନ୍, ତାର ପୁରା ସାବିତ୍ରୀ ବ୍ରତ ଲାଗି ଆପଣଙ୍କର ଲାଗି ପୁରା ବାରି ବାରି ଅନା ହେଇଛି ଦେଖୁନ୍ କଲେକ୍ସନ। ନୂଆ ନୂଆ କଲେକ୍ସନ ମାନେ ସବୁ ବାରି ବାରି ଅନା ହେଇଛି। ଆଉ ତାର ପ୍ରାଇସ୍ ଟା କେତେ ଅଛି? 6700 ରେ ଆସବା। 6700 ଟଙ୍କାରେ ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଗାଜର କଲର ରେ ଅଛି ନା? ହଁ, ଏଇଟା ଗୋଟେ ମୁହୁ ଡିଜାଇନ ଟେ ଦେଖୁନ୍। ଏଇଟା ମୁହୁ ଡିଜାଇନ ବି ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଉଛି। ଇ ଡିଜାଇନ ଉପରେ। ଇ ଡିଜାଇନ ଉପରେ। ତାର ମୁହୁ ଡିଜାଇନ ଉପରେ। ହଁ। ହଁ। ଏଇଟା ହଉଛି ଆଁଚଲଟା ବି ଦେଖୁନ୍, କେତେ ବଡ ଆଁଚଲ ଦେଇଛେ। କେତେ ବଡ ଆଁଚଲ, ପୁରା ଝୁଟି କାମ ଉପରେ ଅଛି। ଆଉ ତାର ଫୁଲ ବଡିଟା ଟିକେ ଦେଖମା। ତାର ଫୁଲ ବଡି। ଏଇଟା ହଉଛି ପୁରା ଏନ୍ତା ଆସବା, ଫୁଲ ବଡିଟା। ବଢିଆ ଆସୁଛେ। ମୁହୁ ଭିତରେ ଏଇଟା ଗଛ କାମ ହେଇଛେ ନାଇଁ କେଁ? ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଇଟା 7000 ଅଛି ପୁରା। ଏଇଟା 7000? 7000 ଆସବା। ଦେଖୁନ୍, 7000 ଟଙ୍କାରେ ଏଇଟା ମିଲି ଯାଉଛେ। ତାର ବାଦ ଏଇଟା ଗୋଟେ ଟେରାକୋଟା ଡିଜାଇନ ରେ। ଦେଖୁନ୍, ଡବଲ ବର୍ଡର ରେ ଟେରାକୋଟା। ବ୍ଲୁ ର କମ୍ବିନେସନ ଅଛି, ଆମର ମେରୁନ କଲର ଉପରେ ଅଛି। ହଁ। ଆଉ ତାର ଆଁଚଲଟା ଫାର୍ଷ୍ଟ ଦେଖି ତାର ଆଁଚଲ ଦେଖୁନ୍। ବ୍ଲୁ କଲର ରେ ଆଁଚଲଟା ଅଛି ଦେଖୁନ୍। ଆଉ ତାର ଫୁଲ ବଡିଟା? ତାର ବ୍ଲାଉଜ ପିସ୍ ବି ଆସିଯିବା। ସବୁଥିରେ ବ୍ଲାଉଜ ପିସ୍ ଆସବା, ଆମେ କେନ୍ଟା ଗୁଟେ ଗୁଟେ ଦେଖେଇ ଦଉଛୁ। ହଁ। ଆଉ ତାର ପ୍ରାଇସ୍ ଟା କେତେ ଅଛି? ପୁରା 7000 ରେ ଆସବା ଏଇଟା। ଦେଖୁନ୍, ଏଇଟା 7000 ଟଙ୍କାରେ ଆସି ଯାଉଛି ଏଇ କଲେକ୍ସନ ଟା। ସପ୍ଟା ଉପରେ ଦେଖୁନ୍। ଧଡ଼ି ସପ୍ଟାରେ। ଧଡ଼ି ସପ୍ଟା, କେତେ ବଢିଆ ସପ୍ଟା ହେଇଛେ ଦେଖୁନ୍। ଦେଖୁନ୍, ସପ୍ଟା କାମ ତ ବହୁତ ବଢିଆ ହେଇଛେ। କଲର ଦେଖୁନ୍ କେତେ ବଢିଆ, କଲର କମ୍ବିନେସନ ଦେଖୁନ୍ କେତେ ବଢିଆ ହେଇଛେ। ହଁ। ଏଟା ତାର ଆଁଚଲଟା। ଏଇଟା ହଉଛି ଆଁଚଲଟା। ପୁରା ଆଁଚଲଟା ଦେଖୁନ୍, ଏନ୍ତା ଆସବା। ଦେଖୁନ୍ କେତେ ବଢିଆ ଡିଜାଇନ ଅଛି। ଏଇଟା ଶଙ୍ଖ ଡିଜାଇନ ଉପରେ। ହଁ, ତାର ବ୍ଲାଉଜ ପିସ୍ ବି ଦେଇଛେ। ତାର ବ୍ଲାଉଜ ପିସ୍ ବି ଆସି ଯାଉଛି ନା? ଆସି ଯାଉଛି। ଆଉ ତାର ଫୁଲ ବଡି ଟିକେ ଫୁଲ ବଡିଟା ବି ଦେଖୁନ୍ କେତେ ବଢିଆ ଚମକୁଛି ଯେ। ମସ୍ତ ଲାଗୁଛେ ଦେଖୁନ୍। ଦେଖୁନ୍, ସପ୍ଟା ଡିଜାଇନ ଉପରେ କେତେ ସୁନ୍ଦର କଲେକ୍ସନ ଟେ ଏଇଟା ଆସି ଯାଇଛେ ଯେ। ଏଇଟା 7600 ରେ ଆପଣଙ୍କୁ ମିଲିଯିବା ଦେଖୁନ୍। 7600 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲିଯିବା। ଛଅ ବର୍ଡର ରେ ନା? ଏଇଟା ଛଅ ବର୍ଡର ରେ ଅଛି, ମଝିରେ ଦୁଇ ଅଛି, ଆଉ ତଲେ ଉପରେ ଦୁଇ ଦୁଇଟା ଅଛି, ଛଅ ବର୍ଡର ଉପରେ। ଏଇଟା ହଉଛି ଆଁଚଲଟା, ଗଛ ଡିଜାଇନ ରେ ଆଁଚଲଟା ଅଛି। ପିସ୍ ଦେଇଛେ। ତାର ଆଁଚଲ ବି ଦେଖୁନ୍ ଏନ୍ତା ଆସବା, ପୁରା ଗଛ ଡିଜାଇନ ରେ ଦେଇଛେ। ହଁ। ବ୍ଲୁ କଲର ସେ ପୁରା ହାଉ କରୁଛେ ଦେଖୁନ୍। ହଁ। ଏଟା ତାର ପୁରା ଫୁଲ ବଡି। ଦେଖୁନ୍, କଲର କମ୍ବିନେସନ ମସ୍ତ ଅଛି। କମ୍ବିନେସନ ପୁରା ଜବରଦସ୍ତ ଅଛି। ଆର୍ ଡିଜାଇନ ବି ବହୁତ ବଢିଆ ଅଛି। 7600 ରେ ଆପଣଙ୍କୁ ମିଲିଯିବା। 7600 ଟଙ୍କାରେ ଏଇଟା ମିଲି ଯାଉଛି। ତାର ବାଦ ଆମେ ଦେଖିଦେମା, ଏଇଟା ଗୁଟେ ରାମା ଗ୍ରୀନ ରେ ଦେଖୁନ୍। ଏଇଟା ଗୁଟେ ଦେଖୁନ୍। ରାମା ଗ୍ରୀନ ରେ ବ୍ଲାକ୍ କଲର କମ୍ବିନେସନ। ଇ କଲର କମ୍ବିନେସନ ତ ମସ୍ତ ଲାଗ୍ସି। ଏଇଟା 8000 ଆସବା ଦେଖୁନ୍। ଏଇଟା 8000 ଟଙ୍କାରେ। ଇତାର ହଉଛି ଆଁଚଲଟା। ଆଁଚଲଟା ଏନ୍ତା ଆସବା। ଏଇଟା ହଉଛି ଆଁଚଲଟା ଦେଖିଦେମା। ହଁ। ଆଉ ଫୁଲ ବଡି ଟିକେ ଦେଖିଦେମା। ତାର ୱାର୍କ ଆସବା ଦେଖୁନ୍। ଏଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଉପରେ ଏଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ ଅଛି। ଆଉ ଇତାର ଫୁଲ ବଡି ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। ଫୁଲ ବଡିଟା ପୁରା ଦେଖୁନ୍। ଇଟା ଝୁଟି କାମ ଉପରେ ଅଛେ ନା? ହଁ, ଦେଖୁନ୍, କେତେ ବଢିଆ ସଫା କାମ, ରାମା ଗ୍ରୀନ ଉପରେ ବ୍ଲାକ୍ କଲର କମ୍ବିନେସନ ଅଛେ। ଆଉ ଇତାର ପ୍ରାଇସ୍ ଟା? ଇଟା ପୁରା 8000 ଆସବା। 8000 ଟଙ୍କାରେ ଆସି ଯାଉଛେ। ଆଉ ଇତାର ବର୍ଡର ଟା ଦେଖୁନ୍, ପୁରା ୟୁନିକ୍ ଡିଜାଇନ ର ବର୍ଡର ଦେଇଛେ। ତାର ବାଦ ଇଟା ଗୁଟେ ଆସିଗଲା। ସପ୍ଟା ଅଛି ତଲେ। ଇଟା ଗୁଟେ ସପ୍ଟା ଡିଜାଇନ ଉପରେ। ଗଛ ଦେଖୁନ୍ ଅଛି। ଏ ଛଅ ବର୍ଡର ରେ ଅଛି ନା? ହଁ। ତଲେ ଚାର ଦେଇଛେ, ଆଉ ଉପରେ ଦୁଇ ଦେଇଛେ। ଇଟା ହଉଛି ଆଞ୍ଚଲଟା, ମନ୍ଦିର ଡିଜାଇନ ରେ ଅଛି। ମନ୍ଦିର ଡିଜାଇନ ରେ ଅଛି। ଆଉ ତାର ଫୁଲ ବଡି ଗଛ ଆରୁ ଚଉରା ଅଛି। ତୁଳସୀ ଚଉରା ରେ। ତୁଳସୀ ଚଉରା। ଏଇଟା ଦେଖୁନ୍, ପୁରା ତାର ଫୁଲ ବଡିଟା। ଏଇଟା ଫୁଲ ବଡି। ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଇଟା ପୁରା 8000। 8000 ଟଙ୍କାରେ। 8000। ତାର ବ୍ଲାଉଜ ପିସ୍ ବି ମିଲିଯିବା ଦେଖୁନ୍। ହଁ। 8000 ଟଙ୍କାରେ ଆପଣଙ୍କୁ ମିଲିଯିବା। ହଁ। ଏଇଟା ଗୁଟେ କଲେକ୍ସନ ଟେ ଆମେ ଦେଖିଦେଲା, ଏଇଟା ଟିକେ ଅଲଗା ଡିଫରେଣ୍ଟ ଅଛେ, ଟିକେ ଅଲଗା ଅଲଗା ମିଟୁ ଡିଜାଇନ ଦେଖୁନ୍ ତଲେ ଅଛେ। ଏଇଟା ଗୁଟେ ବହୁତ ବଢିଆ କଲେକ୍ସନ ଟେ ଦେଖୁନ୍, ପୁରା ଟପ୍ ଟପ୍ କଲେକ୍ସନ ମାନେ ଆଜି ଅନା ହେଇଛେ ସାବିତ୍ରୀ ବ୍ରତ ଲାଗି। ଯେତେ ଜଲଦି ପାରୁଛନ୍ ଆପଣ ମାନେ ଆସିକରି ସୀମନ୍ତିନୀ ସମ୍ବଲପୁରୀ ଶାଢୀ କଲେକ୍ସନ ରୁ ତାର ଆଞ୍ଚଲଟା ନେଇ ଯାଉନ୍। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲଟା, ତାର ବ୍ଲାଉଜ ପିସ୍ ୱାର୍କ ଆସବା। ଓ, ଏଇଟା blouse piece work? Blouse work ଆସେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି, ୱାର୍କ ଆସୁଛି। ବ୍ଲାଉଜ ପିସ୍ ୱାର୍କ ବି ପୁରା ଗର୍ଜିୟସ୍। କେତେ ବଢିଆ, ମସ୍ତ ଲାଗୁଛେ। ତାର ବାଦ ଏଇଟା ହଉଛେ ତାର ଫୁଲ ବଡିଟା ଦେଖିଦଉନ୍। ଫୁଲ ବଡିଟା ଦେଖୁନ୍, କେତେ ସୁନ୍ଦର ଡିଜାଇନ ଟେ ଅଛି। ପ୍ୟାରଟ ରେ ଅଛି। ତଲେ ଏଇଟା ପ୍ୟାରଟ ଡିଜାଇନ ଅଛି, ଉପରେ ଗମଲା ଡିଜାଇନ ଅଛି। ଗମଲା ଡିଜାଇନ, ଫୁଲ ଡିଜାଇନ ଆସୁଛି। ଏଇଟା ବି ପୁରା 8000 ରେ ମିଲିଯିବା ଆପଣଙ୍କୁ। ପୁରା 8000। 8000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଏଇଟା ବି ଦେଖୁନ୍, ତୁଳସୀ ଚଉରା ଅଛି, ତୁଳସୀ ଗଛ ଅଛି। ଏଇଟା ତୁଳସୀ ଚଉରା, ତୁଳସୀ ଗଛରେ ସପ୍ଟା ଡିଜାଇନ ରେ ନା? ଏଇ ତାର ଆଞ୍ଚଲଟା। ତାର ଆଞ୍ଚଲଟା ବି ହେଇ ସେମ୍ ତୁଳସୀ ଚଉରା। ହଁ। ଗଛ ଦେଇଛେ ଦେଖୁନ୍। ଆଉ ତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ଓ, ଏଇଟା ବି ବ୍ଲାଉଜ ପିସ୍ ଆସି ଯାଉଛେ ନା? ଅଛି ଦେଖୁନ୍। ଆଉ ତାର ଫୁଲ ବଡି ଟିକେ ଦେଖମା। ଇହାଦେ ବ୍ଲାଉଜ ପିସ୍ ୱାର୍କ ର ବହୁତ ଚଲୁଛେ। ହଁ। ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା, ଏଇଟା ପ୍ରାଇସ୍ ଟା ଆସବା। ଏଇଟା ବି ପୁରା 8000 ଆସବା। 8000 ଟଙ୍କାରେ ଏଇଟା ଆସି ଯାଉଛେ। ମିଲନ ସପ୍ଟା ଉପରେ ଆସିଗଲା। ଉପରେ ଅରେଞ୍ଜ ରେ ବ୍ଲାକ୍ କମ୍ବିନେସନ, ଡବଲ ଧଡ଼ି ଉପରେ ଅଛେ। ଏଇଟା ତାର ପୁରା ଆଞ୍ଚଲଟା। ତାର। ଆଉ ତାର ଫୁଲ ବଡି ଟିକେ। ତାର ବ୍ଲାଉଜ ପିସ୍ ବି ଆସବା। ଏଥିରେ ବ୍ଲାଉଜ ପିସ୍, ମିଲନ ସପ୍ଟା ହେଲେ ବି ବ୍ଲାଉଜ ପିସ୍ ଆସି ଯାଉଛି ନା? ହଁ, ବ୍ଲାଉଜ ପିସ୍ ଆସି ଯାଉଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ପୁରା ଅରେଞ୍ଜ ସାଙ୍ଗେ ବ୍ଲାକ୍ ର କମ୍ବିନେସନ। ବ୍ଲାକ୍ ର କମ୍ବିନେସନ। କେତେ ବଢିଆ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଇଟା ବି ପୁରା 8000। ଏଇଟା ବି 8000 ଟଙ୍କାରେ ଆସି ଯାଉଛି। ଏଇଟା ଦେଖମା ଆମେ ଲାଷ୍ଟ କଲେକ୍ସନ ଦେଖୁନ୍। ଏଇଟା ହଉଛି ଭିଡିଓର ଲାଷ୍ଟ କଲେକ୍ସନ। ଷ୍ଟାର ସପ୍ଟାରେ। ଷ୍ଟାର ସପ୍ଟା ଦେଖୁନ୍, ଦୁହି ଆଡେ ଅଛେ, ଡବଲ ବର୍ଡର। ଡବଲ ଷ୍ଟାର ସପ୍ଟାରେ। ଡବଲ ବର୍ଡର ଉପରେ ଅଛେ। ହଁ, ଏଇଟା ହଉଛି ତାର ଫୁଲ ବଡିଟା ଦେଖିଦଉନ୍, ଡବଲ ଷ୍ଟାର ସପ୍ଟାରେ ପୁରା ଏଇଟା ହାତୀ ଗୁଡା ସବୁ ଅଛି ନା? ହଁ। ଏଇଟା ଦେଖୁନ୍, ତାର ଆଞ୍ଚଲ ଆସବା, ହଁ। ତାର ବ୍ଲାଉଜ ୱାର୍କ ବି ଆସବା। ଓ, ବ୍ଲାଉଜ ପିସ୍ ୱାର୍କ ବି ଷ୍ଟାର ସପ୍ଟା ଦେଇ ଦଉଛେ। ଷ୍ଟାର ଭଳିଆ ଟିକେ ଟିକେ ଦେଇ ଦଉଛେ। ହଁ, ହଁ। ତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ଦେଖୁନ୍, ତାର ଫୁଲ ବଡିଟା। ତାର ଫୁଲ ବଡି କେତେ ଗର୍ଜିୟସ୍, ମସ୍ତ। କେତେ ସୁନ୍ଦର ଡିଜାଇନ ଟେ ଅଛି ଫୁଲ ବଡିଟା। ଏଇ ତାର ପ୍ରାଇସ୍ ଟା କେତେ ଅଛି? 9300 ଆସବା। 9300 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଲିଯିବା। ଏନ୍ତା ତ ଆହୁରି ଆମନୁ ମାନେ ହ୍ୟାଙ୍ଗିଂ କରା ହେଇଛେ, ଆହୁରି ଦେଖୁନ୍ ଷ୍ଟାର ସପ୍ଟା ମାନେ ବି ଅଛେ। ଯେନ୍ଟା ଯେତେ ଦେଖାବାର କଥା ଦେଖେଇ ଦେଲୁ, ବାକି ଆମର ଦୁକାନ କେ ଭିଜିଟ କରୁନ୍ ଯେ ସବୁ ଜାନି ପାରବେ, ଦେଖି ବି ପାରବେ। ଆହୁରି ଭେରାଇଟି ଭେରାଇଟି କଲେକ୍ସନ ମାନେ ଅଛେ, ନୂଆ ନୂଆ କଲେକ୍ସନ ଯେତେ ଆଇଛେ, ସାବିତ୍ରୀ ଲାଗି ଆମେ ଦେଖେଇ ଦେଲୁ। ଇହାଦେ ଡ୍ରେସ ସେଟ୍ ମାନେ କିଛିଟା ଆମେ ଦେଖେଇ ଦେମା। ହଁ, ଡ୍ରେସ ପିସ୍ ର କେତେଟା କଲେକ୍ସନ ଦେଖିଦେମା। କଲେକ୍ସନ ମାନେ ଆମେ ଦେଖିଦେମା। ଦେଖୁନ୍, ଏଇଟା 800 ରେ ଦେଖୁନ୍ ଆସବା। ଏଇଟା 800 ଟଙ୍କାରେ। 800 ଟଙ୍କାରେ ଆସବା। ପ୍ୟାଣ୍ଟ ଉନି ଏଇଟା ସେଟ୍ ଅଛେ। ଏଇଟା ସେଟ୍ ଅଛେ। ହଁ, ଏଇଟା ଦେଖୁନ୍, 800 ଟଙ୍କାରେ ଆସବା। ଏଇଟା 800 ଟଙ୍କାରେ। ଏଇଟା 800 ଟଙ୍କାରେ ଆପଣଙ୍କୁ ମିଲିଯିବା। 800 ରୁ ଷ୍ଟାର୍ଟ ହେଇଯାଉଛି ନା? 800 ରୁ ଷ୍ଟାର୍ଟ ହେବା। ହଁ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ମେହେନ୍ଦି କଲର ଆଉ ରେଡ କଲର କମ୍ବିନେସନ ରେ ଅଛି। ଏଇଟା କେତେ ଟଙ୍କା ପଡୁଛି? ଏଇଟା 2700 ରେ ଆପଣଙ୍କୁ ମିଲିଯିବା। ଏଇଟା 2700 ଟଙ୍କାରେ। 2700 ଟଙ୍କାରେ ଆସବା। 2700 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ବି ହେ 2700 ରେ ଦେଖ। ସେମ୍ 2700 ଟଙ୍କାରେ। ଏଇଟା ବି 2700 ରେ। ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ରେଡ କଲର ପ୍ୟାଣ୍ଟ ଉନ୍ନି ଆସବା, ଆଉ ଏଇଟା ଆସବା ତାର ଉପର ଗାଉନ। ଗାଉନ ଟା ଆସିବା। ଏଇଟା ଗୋଟେ ଆସି ଯାଉଛି। ଏଇଟା ଦେଖୁନ୍, ମଠା କଲର ଉପରେ ଅଛି। ହଁ। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଇଟା ବି 2700 ରେ ଆସବା। ଏଇଟା ବି 2700 ଟଙ୍କାରେ ମିଲିବା ଆପଣଙ୍କୁ। ହଁ। ଏଇଟା ବି 2700 ରେ ଦେଖୁନ୍, ବ୍ଲାକ୍ କଲର ରେ ରେଡ ର କମ୍ବିନେସନ କେତେ ବଢିଆ ଲାଗୁଛେ ଦେଖୁନ୍। ଏଇଟା ବି 2700 ରେ ଆପଣଙ୍କୁ 2700 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ମଠା ଉପରେ ଅଛି, ବ୍ଲାକ୍ ର କମ୍ବିନେସନ ଦେଖୁନ୍। ହଁ। ଏଇଟା ବି 2700 ରେ ମିଲିଯିବା। ଏଇଟା ବି 2700 ଟଙ୍କାରେ ଆସି ଯାଉଛି। ମିଲିଯିବା। ତାର ବାଦ ଏଇଟା ଗୋଟେ ରେଡ ରେ ରେଡ ର ୟେଲୋ କମ୍ବିନେସନ ଦେଖୁନ୍। ଏଇଟା କେତେ ପଡୁଛି? ଏଇଟା ପୁରା 2900 ରେ ଆସବା। 2900 ଟଙ୍କାରେ। ଟଙ୍କାରେ ମିଲିଯିବା। ହଁ। ତାର ବାଦ ଏଟା ଗୋଟେ ଦେଖୁନ୍, ହାର୍ଟ ଡିଜାଇନ ଉପରେ ଅଛେ। ହଁ। ହାର୍ଟ ଡିଜାଇନ ଉପରେ ଅଛେ, ଦେଖୁନ୍ କେତେ ବଢିଆ। ମେରୁନ ରେ ୟେଲୋ। ମେରୁନ ରେ ୟେଲୋ ଅଛେ। ଆଉ ତାର ପ୍ରାଇସ୍? ହଁ। ଏଟା 3000 ଆସବା। 3000 ଟଙ୍କାରେ। 3000 ରେ ଆସବା। ଏଟା ବି 3000 ଦେଖୁନ୍। ଏଟା ଗୋଟେ ରେଡ୍ ବ୍ଲାକ୍ କଲର କମ୍ବିନେସନ ରେ ଅଛି, ଦେଖୁନ୍। ଏଟା ବି ଦେଖୁନ୍ 3000 ରେ ଆସବା। ଏଟା? 3000। 3000 ଟଙ୍କାରେ। 3000 ଟଙ୍କାରେ ଆସବା। ଏଟା ବି 3000 ରେ ଆସବା ଦେଖୁନ୍। ଏଟା ବି 3000? 3000 ରେ, ବ୍ଲାକ୍ ସାଙ୍ଗେ ଅଛେ। ହଁ, ବ୍ଲାକ୍ ସାଙ୍ଗେ ପିଙ୍କ କଲର କମ୍ବିନେସନ ନା? ନାଇଁ, ୱାର୍କ ବେଲେ ତ ଧଡ଼ିରେ ଅଛେ, ପ୍ଲେନ୍ ଆସବା ନା ଏଟା, ହଁ। ନାଇଁ, ଏଟା ଟିକେ ଅଲଗା ଡିଜାଇନ। ଟିକେ ଅଲଗା ଡିଜାଇନ ମାନେ ଦେଇ ଦେଇଛି, କେନ୍ତା କେନ୍ତା। ଏଟା ବି ଦେଖୁନ୍ 3000 ରେ ଆସବା। ଏଟା 3000 ଟଙ୍କାରେ। 3000 ରେ ମିଲବା ଦେଖୁନ୍। ଏଟା 3000 ଟଙ୍କାରେ ଆସି ଯାଉଛେ। ଜଲଦି ଜଲଦି ଆମେ ଦେଖେଇ ଦଉଛୁ, ଯାହାକି ଯେନ୍ଟା ଦରକାର ସ୍କ୍ରିନଶଟ ମାରିକରି ଅର୍ଡର କରୁନ୍ ଜଲଦି। ଜଲଦି ଜଲଦି ଅର୍ଡର କରୁନ୍। 3100 ରେ ଆପଣଙ୍କୁ ମିଲବା। 3100 ଟଙ୍କାରେ। 100 ଟଙ୍କାରେ। ବହୁତ ବଢିଆ ବଢିଆ ଡ୍ରେସ ପିସ୍ ମାନେ ବି ଆଜି। ଏଟା ବି ଦେଖୁନ୍ 3100 ରେ ଦେଖୁନ୍। ଏଟା ବି 3100 ଟଙ୍କାରେ। 3100 ରେ ଦେଖୁନ୍। ଲାଇଟ କଲର ଉପରେ ଅଛେ, ବ୍ଲୁ ର କମ୍ବିନେସନ। ହଁ। ଏଟା ବି 3100। ଏଟା 3300 ଆସବା। ଏଟା 3D pattern ରେ ନା? 3D pattern ରେ ଦେଖୁନ୍, 3300। ରାମା ଗ୍ରୀନ ରେ ଅଛେ ଆମର ବ୍ଲୁ କଲର କମ୍ବିନେସନ ଦେଖୁନ୍। ଯାହାକେ ଯେନ୍ଟା ଭଲ ଲାଗୁଛେ, ଜଲଦି ଜଲଦି ସ୍କ୍ରିନଶଟ ମାରିକରି ଅର୍ଡର କରୁନ୍। ବହୁତ ବଢିଆ ବଢିଆ। ଏଟା ଦେଖୁନ୍, 3400 ରେ ଆସବା ଦେଖୁନ୍। ଏଟା? 3400 ରେ ଆସବା। 3400 ଟଙ୍କାରେ। ବ୍ଲାକ୍ କଲର ପ୍ୟାଣ୍ଟ ଉନ୍ନି ଆସବା, ଅରେଞ୍ଜ କଲର ଗାଉନ ଆସବା। ହଁ। ଏଟା 3500 ଦେଖୁନ୍। ଏଟା 3500 ଟଙ୍କାରେ। ପୁରା ସପ୍ଟା ଉପରେ ଅଛେ। ହଁ। ତାର ବାଦ ଏଟା ବି ଦେଖୁନ୍, 3500 ରେ ଏଟା ମିଲବା। ଏଟା ଗୋଟେ ନୂଆ କଲେକ୍ସନ ଟେ ଦେଖୁନ୍, ଡ୍ରେସ ପିସ୍ ଉପରେ ଏଟା ଗୋଟେ ବହୁତ ବଢିଆ କଲେକ୍ସନ ଟେ। ବ୍ଲାକ୍ ସାଙ୍ଗେ ଅଛେ, ରାମା ଗ୍ରୀନ ର କମ୍ବିନେସନ ଅଛେ। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ 3500। 3500 ଟଙ୍କା। 500 ଟଙ୍କା। ଏଟା ଗୋଟେ ଦେଖୁନ୍। ଏଟା ବି 3500 ଦେଖୁନ୍। ଏଟା ଗୋଟେ ପୁରା ୟୁନିକ୍ ଡିଜାଇନ ଟେ ଅଛେ। 3500 ଦେଖୁନ୍। ଏଟା? 3500 ରେ ମିଲିଯିବା। 3500 ଟଙ୍କାରେ ଆସି ଯାଇଛେ। ଏଟା ଗୋଟେ 3500 ରେ ଦେଖୁନ୍। ଏଟା ବି 3000। ବ୍ଲାକ୍ ସାଙ୍ଗେ ରେଡ୍ ର କମ୍ବିନେସନ, 3500 ରେ ଏଟା ବି ମିଲିଯିବା। ହଁ। ଏଟା ବି 3500 ଦେଖୁନ୍। ଏଟା ବି 3500। 3500 ଦେଖୁନ୍। ସପ୍ଟା ଉପରେ ଏଟା ବି ଅଛେ, ବ୍ଲାକ୍ ସାଙ୍ଗେ ରେଡ୍ ର କମ୍ବିନେସନ ଆସବା। ଏଟା ବି 3500 ଆସବା। ହଁ। ଯେତେ ଜଲଦି ହଉଛେ ଅନଲାଇନ ଅର୍ଡର କରୁନ୍, ନାହେଲେ ଆପଣ ମାନେ ଦୁକାନ କେ ବି ଆସିକି ନେଇ ପାରବେ। 3500 ଦେଖୁନ୍। ଏଟା ବି? ବ୍ଲୁ କଲର ଉପରେ ଲାଇଟ କଲର ର ଅଛେ। 3500। ହଁ, 3500 ଆସବା ଏଟା ବି। 3600 ରେ ଏଟା ଆସବା। 3600 ରେ ଶଙ୍ଖ, ପଦ୍ମ। ଏଟା ଅଛେ ମାଛ, ସବୁ ଆସିଯିବା। ମାନେ ୟେଲୋ କଲର ରେ ଆସି ଯାଉଛି। ହଁ। ମେହେନ୍ଦି କଲର କମ୍ବିନେସନ। ତାର ବାଦ ଏଟା ଗୋଟେ ଆସିଗଲା ଦେଖୁନ୍, ପର୍ପଲ ରେ ବ୍ଲାକ୍ ର କମ୍ବିନେସନ ଅଛି। ଏଟା ଗୋଟେ ଦେଖୁନ୍। ଏଟା ଡିଜାଇନ ଟା ଦେଖୁନ୍, କେତେ ବଢିଆ ଲାଗୁଛି। ଏଟା ଗୋଟେ ବହୁତ ବଢିଆ ଲାଗୁଛି ଦେଖୁନ୍। କଲେକ୍ସନ ଟେ ଦେଖୁନ୍। ପୁରା ୟୁନିକ୍ ଡିଜାଇନ ଉପରେ ଅଛି ଏଟା। ଆଉ ତାର ପ୍ରାଇସ୍ ଟା କେତେ ଅଛି? 3600 ଆସବା ଏଟା। 3600 ଟଙ୍କାରେ ଏଟା ଆସି ଯାଉଛେ। ଏଟା ଦେଖୁନ୍, ଲାଷ୍ଟ କଲେକ୍ସନ। ଏଟା ହଉଛେ ଭିଡିଓର ଲାଷ୍ଟ କଲେକ୍ସନ। ବ୍ଲାକ୍ ର ପ୍ୟାଣ୍ଟ ଉନ୍ନି ଆପଣଙ୍କୁ ମିଲିଯିବା। ହଁ, ରାମା ଗ୍ରୀନ ରେ ଅଛି ନା? ରାମା ଗ୍ରୀନ ଉପରେ ବ୍ଲାକ୍ ସାଙ୍ଗେ ଅଛି ଦେଖୁନ୍ ସପ୍ଟା। ଏଟା ଗୋଟେ ବହୁତ ବଢିଆ ଲାଗୁଛେ। ଏଟାର ପ୍ରାଇସ୍ ଟା କେତେ ଅଛି କହିଲେ? ଏଟା ବି 3600 ଆସବା। ଏଟା ବି 3600 ଟଙ୍କାରେ ଆସି ଯାଉଛେ। ଏନ୍ତେ ତ ବହୁତ ଆମର ପାଖେ କଲେକ୍ସନ ମାନେ ସବୁ ଆସିଯିବା। ଆହୁରି ଆମର ପାଖେ କଲେକ୍ସନ ମାନେ ଅଛି, ଯେନ୍ଟା କି ଦେଖୁନ୍, ଡ୍ରେସ ସେଟ୍ ମାନେ ଆମେ ସବୁ ତ ଦେଖେଇ ନା ପାରବା। ହଁ। ଏଟା ଦେଖୁନ୍, ଗାଉନ ମାନେ, ଇଆଡେ କୁର୍ତ୍ତି ମାନେ ବି ସବୁ ଆସିଯିବା। ହଁ। ଏ ସବୁ ଆମେ ଦେଖେଇ ନା ପାରବା, ଯାହାକି ଯେନ୍ଟା ଆମେ ଡ୍ରେସ ପିସ୍ ଅର୍ଡର କରୁ, ନେକ୍ସଟ ଭିଡିଓ ରେ ଆମେ ଫେର୍ ଡ୍ରେସ ମାନେ ସବୁ ଦେଖମା। ଡ୍ରେସ ର କଲେକ୍ସନ ଦେଖମା। ହଁ, ଯେନ୍ଟା ଭଲ ଲାଗୁଛି। ସ୍କ୍ରିନଶଟ ନେଇକି ଆମକେ ପଠାଉନ୍ ଯେ, ହ୍ୱାଟ୍ସଆପ ନମ୍ବରରେ ଆମେ ଆପଣଙ୍କୁ ଆଉ ପଠେଇଦେମୁ। ଫ୍ରି ଶିପିଂ ଚାର୍ଜେସ ହେବା। ଶିପିଂ ଚାର୍ଜେସ ଟା ଫ୍ରି। ଫ୍ରି ଅଛି। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସିଲେ ଲାଇକ୍ କରୁନ୍, ସେୟାର କରୁନ୍, ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୟ।